ହେଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଭଲ୍ ଅଛନ୍ ତ? ଭଲ୍ ଥାଉନ୍। ଦେଖୁନ୍, ସମ୍ବଲପୁରର ରେଲୱେ ଷ୍ଟେସନ୍ ଏ। ଆଉ ଏଇଟା ଆମେ ଯାଉଛୁଁ, ମାନେ ଦାମନଯୋଡ଼ି ଯାଉଛୁଁ ବୁଲି, ମୋର୍ ସାଙ୍ଗ, ମୁଇଁ ଆଉ ଗୋଟେ ଭାଉଜ ହେଇକିରି ମିଶିକିରି। ଆଉ ଗୋଟେ ମାନେ ଇଏ ବି ଅଛେ, ପ୍ରୋଗ୍ରାମ୍ ବି ଅଛେ ଦାମନଯୋଡ଼ିରେ। ତ ଏଇଟା ଦେଖୁନ୍, ୱେଟ୍ କରିଛୁଁ ଟ୍ରେନ୍ର। ଆଉ ସମ୍ବଲପୁରରେ ଯାଇକିରି, ଆଉ ଆମର ଟ୍ରେନ୍ 9 ବଜେ ଥିଲା, ମାନେ ରାତି 9 ବଜେ। ତ ଏଇଟା ଦେଖୁନ୍, ଲେଜ୍, କୁରକୁରେ ସବୁ, ଥଣ୍ଡା ଫଣ୍ଡା ଯେନ୍ କାଉଣ୍ଟର ଗୁଡ଼ାକ। ତ ଚା ଆନବାର୍ ଲାଗି ମୁଇଁ ଏଇଟା ଯାଇଥିଲି। ତ ଏଇଟା ଟିକେ ଭିଡ଼ିଓ କରିଛେଁ। ଏଇଟା ଭାଉଜ କାଣା ଚିପ୍ସ ଘିନୁଛନ୍। ଆଉ ଏଇଟା ଆମେ ୱେଟ୍ କରିଛୁଁ, 9 ବଜେ ଟ୍ରେନ୍ ଅଛି ବୋଲିକିରି। ଆଉ ଖାଇବାରଟା ତ ଧରିଛୁଁ, ଖାଇଦେମୁ ଟ୍ରେନ୍ରେ ବସିଲା ବୋଲିକିରି। ଆଉ ଏଇଟା ଦେଖୁନ୍, ବାଟେ ଏଇଟା ମୁଇଁ ଟିକେ ଟିକେ ଜଷ୍ଟ ଭିଡ଼ିଓ କରିଛେଁ ଟ୍ରେନ୍ରେ। ସେ ମାନେ ସକାଲ ପୁଆ ପୁଆ ପହଞ୍ଚିଲା ପାଖାପାଖି, ଆଉ ରାତି ତ ଆଉ ନାଇଁ କରିନ ବସଲା ପରେ ରାତି। ଆଉ ଏଇଟା ଦେଖୁନ୍, ଭୋର୍ ଭୋର୍ରୁ ଏଇଟା ଦାମନଯୋଡ଼ି ପହଞ୍ଚିଲା ପାଖାପାଖି। ଏଇଟା ମାନେ ଲକ୍ଷ୍ମୀପୁର ଷ୍ଟେସନ୍ ଆଗରୁ ବୋଧେ ଏଇଟା ଟିକେ ଟିକେ ମାନେ ଭୋର୍ରୁ ଯେନ୍ 5 ବଜେ ଉଠିକିରି ଏଇଟା ଦେଖୁନ୍, ଏଇଟା ଲକ୍ଷ୍ମୀପୁର ଷ୍ଟେସନ୍ ଆସ୍ଲା। ଆଉ ନେକ୍ସଟ ଷ୍ଟେସନ୍ ଅଛି ଦାମନଯୋଡ଼ି। ତ ଏଇଟା ଟିକେ ଟିକେ ସକାଲୁ ସକାଲୁ ଏଇଟା ଇଏ ଲାଗୁଥାଏ ବେଲେ ଏଇଟା ଟିକେ ଟିକେ ଭିଡ଼ିଓ କରିଛେଁ। ଆଉ ରାତି ତ କିଛି ଦିଶୁ ନାଇଁ ଥି, ତ ଟ୍ରେନ୍ରେ ବି ମୁଇଁ ଆଉ ଭିଡ଼ିଓ ନାଇଁ କରି। 9 ବଜେ ତାପରେ ଖାଇଲୁ ପିଇଲୁ, ଶୁଇ ପଡ଼ଲୁ। ଆଉ ଏଇଟା ଦେଖୁନ୍, ଆସିଗଲା ଦାମନଯୋଡ଼ି ଷ୍ଟେସନ୍। ଏଇଟା ମୋର୍ ସାଙ୍ଗ ଆଉ ସେ ଦୁଇ ଜଣ ତାକର୍ ହଜବେଣ୍ଡ ୱାଇଫ୍ ନେବାର୍ ଲାଗି ଆସିଥିଲେ ଆମକୁ। ସେ ଆମକୁ ଡାକିଥିଲା ଆକ୍ଚୁଆଲି, ତାର୍ ହଜବେଣ୍ଡର 50 ବାର୍ଥଡେ ଅଛେ, ତ ସେଲିବ୍ରେଟ୍ କରୁଛେ ପୁରା ଭଲସେ। ତ ଏଇଟା ଦେଖୁନ୍, ହାଏ କରୁଛେ ମତେ। ତ ମୋର୍ ସାଙ୍ଗ ଆଉ ସେ ଭାଉଜ ମତେ ବାଏ ବାଏ କରୁଛନ୍, ମାନେ ଯା ପଲା ଯା, ତୁଇ ନୁ ଥା ବୋଲଛନ୍ ଆଉ ମତେ ଏଇଟା। ତ ଏଇଟା ରେଲୱେ ଷ୍ଟେସନ୍ ଏ ଦାମନଯୋଡ଼ିର, ଦେଖୁନ୍ ଏଇଟା। ତ ପହଞ୍ଚିଲା ପରେ ସେମାନେ ରିସିଭ୍ କଲେ ଯେନ୍ତା, ବହୁତ ଖୁସି ଲାଗଲା, ଭଲ୍ ଲାଗଲା। ଆଉ ସେ ଆସିକିରି ଥାଏ। ଏଇଟା ଦେଖୁନ୍, ତାର୍ ଘରକେ ଆମେ ପହଞ୍ଚି ଆଇଲୁନ। ଆଉ ଇ ନାଲକୋରେ ଥିଲା, ତ ଦାମନଯୋଡ଼ି ଟ୍ରାନ୍ସଫର୍ ହେଇକି ପଲେଇଛନ୍। ତ ଏଇଟା ସେ ଡାକିଥିଲା ସାଙ୍ଗ, ଆମର ମାନେ ଭଲ୍ ସାଙ୍ଗ। ତ ଏଇଟା ତାର୍ ଘରେ ଦେଖୁନ୍, ବଢ଼ିଆ ସଜେଇଛେ, ଭଲ୍ ଇଏ କରିଛେ ଏବେ। ତାର୍ ବି ଦୁଇଟା ପୁଅ, ଆଉ ଗୁଟେ ମୋର୍ ଝି ସାଙ୍ଗେ ପଢ଼୍ସି ବଡ଼ଟା। ଆଉ ଏଇଟା ଦେଖୁନ୍, ତାକର୍ ବସ୍ ଷ୍ଟାଣ୍ଡ ଏ। ଏଇଟା ଆମକୁ କାର୍ରେ ଟିକେ ଟିକେ ସକାଲେ ଏଇଟା ନାସ୍ତା କଲା ପରେ ବୁଲାଲା ସେ। ସେ ନିଜେ କାର୍ ଡ୍ରାଇଭିଂ କରିପାରସି, ତ ସେ ସାର୍ ଡ୍ୟୁଟି ପଲେଇଥିଲେ। ଆଉ ଏଇଟା ଦେଖୁନ୍, ମାନେ VIP guest ହାଉସ୍ଟା ଏଇଟା ଦେଖଉଛି ଆମକୁ। ତ ସବୁ ଏନ୍ତା କାର୍ ଭିତରେ ଟିକେ ଟିକେ ସବୁଆଡ଼େ ମାନେ କ୍ୱାର୍ଟର ଗୁଡ଼ାକ, ସେ କଲୋନୀ ଗୁଡ଼ାକ ଏନ୍ତା ଟିକେ ଟିକେ ସବୁ ଦେଖାଲା। ବଢ଼ିଆ ଲାଗଲା। ସକାଲୁ ସକାଲୁ ମାନେ ନାସ୍ତା କଲା ପରେ ଏଟା ଚାଲ ଟିକେ ବୁଲି ଆସ୍ମା ରାଉଣ୍ଡଟେ, ମୁଇଁ ସବୁ ଗୁଡ଼ାକ ଦେଖେଇଦେମି ବେଲେ। ଏଇଟା ଦେଖୁନ୍, ଦାମନଯୋଡ଼ିର ଏ। ତ ଏନ୍ତା ହେଇଛେ ଦାମନଯୋଡ଼ି। ତ ଏଇଟା ଗୋଟେ ସାଙ୍ଗ ଘରକେ ଗଲୁ, ସି ଟାଇପ୍ରେ ଏଇଟା। ଟିକେ ପଛରୁ ଏଇଟା ତାକର୍ ଗାର୍ଡେନ୍ ମୁଇଁ ଟିକେ ଉଠେଇଛେ। ତ ହେନ୍ ଟିକେ ଭେଟ୍ ପଡ଼ଲେ, ତାପରେ ପଲେଇ ଆସ୍ଲୁ। ସେ ତାର୍ ସାଙ୍ଗ। ଏଇଟା ଦେଖୁନ୍, ଷ୍ଟାଡିୟମ୍ ଏ, ଇ ପାଖେ ଅଛେ, ସେକ୍ଟର 2 ପାଖେ ଷ୍ଟାଡିୟମ୍ ଅଛେ। ତ ଏଇଟା ସେକ୍ଟର 2ରେ ସେ ବୁଲେଇ ଦଉଥିଲା ଆମକୁ ଟିକେ, ସବୁଆଡ଼େ ଟିକେ ଟିକେ ବୁଲେଇ ଦେଲା। ଯେନ୍ ଯେନ୍ ଆଡ଼େ ମାନେ ଦେଖାବାର୍ କଥା। ଏଇଟା ଦେଖୁନ୍, ସେକ୍ଟର 2ର କଲୋନୀ ଏଇଟା, ବସ୍ ଷ୍ଟାଣ୍ଡ, କ୍ୱାର୍ଟର ଗୁଡ଼ାକ ଏନ୍ତା ହେଇଛେ। ମାନେ ନାଲକୋ, ଅନୁଗୁଳ ନାଲକୋ ଯେନ୍ତା ହେଇଛେ, ଦାମନଯୋଡ଼ି ନାଲକୋ ବି ହେନ୍ତା ସେ ପାଖାପାଖି ସେମ୍ ହେଇଛେ। ଏଇଟା ଦେଖୁନ୍, କୋଅପରେଟିଭ୍ ଆମର, ଏ ତାକର୍ କୋଅପରେଟିଭ୍ଟା ବହୁତ ବଢ଼ିଆ ହେଇଛେ। ଆମର ଅନୁଗୁଳ କୋଅପରେଟିଭ୍ଟା ଏତେ ବଡ଼ ନାଇଁ ହିଁ, କିନ୍ତୁ ଏ ତାକର୍ଟା। ଏଇଟା ଦେଖୁନ୍, ଦାମନଯୋଡ଼ି ମଲ୍ ଲେଖା ହେଇଛେ, ମାନେ କୋଅପରେଟିଭ୍ ଏଇଟା। ଦେଖୁନ୍, ମାନେ ବଢ଼ିଆ ହେଇଛେ। ଏଇଟା ତ ବାହାରେ, ତାର୍ ଭିତର ବି ବଢ଼ିଆ ହେଇଛେ ପୁରା, ମାନେ ବଡ଼ ମଲ୍ ମେତାଲ୍ ହେଇଛେ। ଚାଲୁନ୍, ଏଇଟା ଦେଖଉଛେଁ, ଦେଖୁନ୍ ଆପଣମାନଙ୍କୁ, ଏ ମଲ୍ଟା ଦେଖୁନ୍, ମାନେ ବହୁତ ଏତେ ସୁନ୍ଦର ହେଇଛେ ଆଉ ଏତେ ଭେରାଇଟି ଅଛେ ଯେ ମାନେ କାଣା ନେମି ବୋଲି ଖାଲି କନଫ୍ୟୁଜ୍ ହେଇଯିବେ। ଆମକୁ ଦେଖିକିରି ଆମେ ଲୁଭେଇ ହେଇଯାଉଥାଉଁ, କାରଣ ଆମର ଇଏ ନାଲକୋ, ଅନୁଗୁଳ ନାଲକୋରେ ଏନ୍ତା ବଡ଼ ଏନ୍ତା ମଲ୍ ନାଇନ, ମାନେ କୋଅପରେଟିଭ୍ର ଛୋଟେ, ମାନେ କମ୍ ଛୋଟେ ମଲ୍ ଅଛି। ଆଉ ଏଇଟା ଦେଖୁନ୍, ଆଉ ଜଣଙ୍କର ଘରକେ ଏଇଟା ବୁଲି ଆସିଥିଲୁ, ତ ମତେ ଭଲ୍ ଲାଗଲା। ଝିଆରୀ ମାନେ ଯେନ୍ ଭାଉଜ ଯାଇଛନ୍, ସେ ତାକର୍ ଝି ଘରେ ଏଇଟା, ତ ମତେ ତାକର୍ ଘର୍ ଭଲ୍ ଲାଗଲା ବେଲେ ମୁଇଁ ଏଇଟା ଉଠେଇଥିଲି। ଆଉ ଏଇଟା ଦେଖୁନ୍, ତାର୍ ଆର ଦିନର୍ ସକାଲର୍ଟେ ଏଇଟା। ତ ମୁଇଁ ଆଉ ମୋର୍ ସାଙ୍ଗ ଦୁଇ ଜଣ, ସେ ନା ଆସି, ସେ ତାର୍ ପାର୍ଟି ଯେନ୍ ଥିଲା ବୋଲି ସେ ବ୍ୟସ୍ତ ଥିଲା ଟିକେ। ତ ମୋର୍ ସାଙ୍ଗ ଆଉ ମୁଇଁ ଆମେ ଦୁଇ ଜଣ ଚାଲି ଚାଲି ଇଟା ସାଇ ମନ୍ଦିର୍ ପଲେଇ ଆସିଥିଲୁ ସକାଲୁ ସକାଲୁ। ଚାଲ୍, ବୁଲି ଆସ୍ମା ବୋଲିକିରି। ବର୍ଷା ବି ହଉଥିଲା, ରାତି ସାରା ବର୍ଷା ହେଲା, ମାନେ ବେଲୁ ବେଲୁ ବର୍ଷା ହେଲା ଯେ ପୁରା ବହୁତ ବର୍ଷା ହେଲା। ଏଇଟା ଦେଖୁନ୍, ସାଇ ମନ୍ଦିର୍ ଭିତର୍ ବହୁତ ବଢ଼ିଆ ହେଇଛେ, ଭଲ୍ ଲାଗଲା ମତେ। ଏଇଟା ଦେଖୁନ୍ ସାଇ ମନ୍ଦିର୍। ଏଇଟା ଆମେ ଛତା ଧରି ଧରି ମର୍ଣ୍ଣିଂ ୱାକ୍ କରୁଥିଲୁ ସକାଲୁ ସକାଲୁ। ବର୍ଷା ପକଉଥିଲା ଟିକେ ଟିକେ, ତ କେତେ ଘରେ ବସିକିରି ରହେମା ବୋଲି ମୋର୍ ସାଙ୍ଗ ଆଉ ମୁଇଁ ଦୁଇ ଲୋକ ଗୁଟେ ଗୁଟେ ଛତା ଧଇଲୁ। ଆଉ ଏଇଟା ଚାଲି ଚାଲି, ଏଇଟା ଦେଖୁନ୍ ତାକର୍ ରୋଡ୍ ରାସ୍ତା, ତାକର୍ କଲୋନୀ ଏନ୍ତା। ତ ଏଇଟା ଦୁଇ ଜଣ ଯାଉଛୁ, ଗୁଟେ ଗୁଟେ ଛତା ଧରିକିରି ବୁଲୁଛୁ। ଘରେ ବସି ବସି ରହେଲେ ବି ତ ଭଲ୍ ନାଇଁ ଲାଗେ। ଏଇଟା ହନୁମାନ ବାଟିକାକେ ପଲେଇ ଆଇଲୁ ଚାଲି ଚାଲି ଦୁଇ ଜଣ। ହନୁମାନ ବାଟିକା ଏଇଟା ବହୁତ ସୁନ୍ଦର ହେଇଛେ ହନୁମାନ ବାଟିକା, ତାକର ହନୁମାନ ମନ୍ଦିର ଦାମନଯୋଡ଼ିରେ। ଦାମନଯୋଡ଼ି କୋରାପୁଟରେ ଦେଖବାର୍ ଲାଗି ବହୁତ ମାନେ ଇଏ ଅଛେ। ଖାଲି ଆମେ ଦାମନଯୋଡ଼ି ଗୋଟେ ଦିନ ରହେଲୁ, ତ ସବୁ ନାଇଁ ବୁଲି ହେନ୍ତି ବି। ମାନେ ଏଇଟା ଦେଖୁନ୍ ତାର ଗାର୍ଡେନଟା ବଢ଼ିଆ ହେଇଛେ, ବହୁତ ସୁନ୍ଦର ହେଇଛେ। ତ ଚାଲୁନ୍ ଫେର୍ ଏଇଟା ମନ୍ଦିର ଭିତରକେ ଯିମା। ଆଉ ଏଇଟା ହନୁମାନ ବାଟିକା କହେସନ୍। ତ ମୁଇଁ ଯାଉଛେ, ଚାଲୁନ୍ ମନ୍ଦିର ଭିତର ଦେଖଉଛେ ଆପଣମାନଙ୍କୁ କେନ୍ତା ହେଇଛେ ଯେ। ଆଉ ଭିଡିଓଟା ଯଦି ଭଲ୍ ଲାଗ୍ବା ବେଲେ ଲାଇକ୍ ଟେ କରବେ, ଆଉ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆପଣମାନଙ୍କୁ ନୂଆ ନୂଆ ଭିଡିଓ ମିଲବା ସବୁ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରବେ। ତ ଚାଲୁନ୍, ଇଟା ଦେଖଉଛେଁ ମୁଇଁ ମନ୍ଦିର ଭିତରଟା। ଦେଖୁନ୍, ବାହାର୍ ବି ବହୁତ ସୁନ୍ଦର ହେଇଛେ। ତ ଇଟା ହନୁମାନ ମନ୍ଦିର। ଦେଖୁନ୍, ଇଟା ଭିତର ଏନ୍ତା ହେଇଛେ। ତ ସେନୁ ଭିଡିଓ କରି ଦଉଥିଲେ, କିଛି ଏନ୍ତା ମନା ନାଇଁ। ତ ମୁଇଁ ମାନେ ଏଇଟା ଭିତରଟା ଏନ୍ତା ଭିଡିଓ କରିଛେଁ ଟିକେ, ଆଉ ଯାଇକିରି ମୁଇଁ ଦର୍ଶନ କଲି ଆଉ ଆସଲି। ତ ଏଇଟା ଦେଖୁନ୍, ଏଇଟା ବାହାର ଫେର୍ ଆଉ ଥରେ ମାନେ ସବୁଆଡ଼େ ଟିକେ ମୁଇଁ ବୁଲେଇ ଦଉଛେଁ। ମାନେ ବାହାରଟା ବି ବହୁତ ସୁନ୍ଦର ହେଇଛେ ତାର୍, ମାନେ ହନୁମାନ ବାଟିକାର। ସେ ସାଇ ମନ୍ଦିର ବି ଭଲ୍ ହେଇଛେ। ଏଇଟା ଦେଖୁନ୍, ଭେଜା ଫୁଡ୍ ବୋଲି ମାର୍କେଟ ଅଛେ ତାକର୍, ମାନେ କଲୋନୀନୁ ଆଗକେ ଟିକେ, ମାନେ ଇଏରେ ଭେଜା ଫୁଡ୍ ବୋଲି ମାର୍କେଟଟା। ତ ଏଇଟା ଭେଜା ଫୁଡ୍ ତକ୍ ଚାଲି ଚାଲି ପଲେଇଛୁ ମୋର୍ ସାଙ୍ଗ ସାଙ୍ଗେ ଦୁଇ ଲୋକ। ଏଇଟା ଦେଖୁନ୍, ବର୍ଷା ପୁରା ବହୁତ ହଉଥିଲା, ତ ରୋଡ୍ ଏଟା ପୁରା ଭିଜିଥିଲା। ତ ଏଇଟା ଦେଖୁନ୍, ଆମେ ଦୁଇ ଲୋକ ପଲେଇ ଆଇଲୁ ଚାଲି ଚାଲି ମାର୍କେଟ। କି I love Damanjodi. ଦେଖୁନ୍, ଏନୁ ଫଟୋ ଫୁଟା ଉଠାଲୁ ଦୁଇ ଲୋକ, ବଢ଼ିଆ ଲାଗୁଛେ ବୋଲି। ଆଉ ତାପରେ ଇନୁ ଉଠିକିରି ଏଇଟା ଗଲୁ ଫେର୍। ଦେଖୁନ୍, ଏଇଟା ଠିଆ ହେଇଛୁ ଦୁଇ ଲୋକ, ଫଟୋ ଉଠେଇ ବୋଲୁଥିଲୁ ଗୁଟେ ଗ୍ରୁପର୍ ଗୁଟିକେ। ଏଇଟା ଗେଟ୍ ତାକର୍, ଦେଖୁନ୍, ଏଇଟା ନାଲକୋକେ ପଶବାର୍ ଗେଟ୍। ଏଇଟା ଦାମନଯୋଡ଼ି ନାଲକୋକେ ପଶବାର୍ ଲାଗି। ଆଉ ସେ ଭିତର ଆଡ଼କେ ମଲ୍ ଗୁଡ଼ାକ ବି ଅଛେ, ଦୁକାନ ଗୁଡ଼ାକ ଅଛେ। ଆଉ ଏଇଟା ଦେଖୁନ୍, କଲୋନୀ ଏ, ମାନେ ସେକ୍ଟର 2ର। ତ ଏଇଟା ଆମେ ବୁଲି ବୁଲା କରି ଆଇଲୁ ନ, ବୁଲି ବୁଲା କରି ଆସଲୁ। ଆଉ ଏଇଟା ଟିକେ ଉଠେଇଛେ। ଏଇଟା ଦେଖୁନ୍, ମୋର୍ ପଛଆଡ଼େ ଷ୍ଟାଡିୟମଟା ଅଛେ। ତ ଏଇଟା ଦେଖୁନ୍, ଆଉ ଫେର୍ ଏଇଟା ଆମେ ଏବେ ସ୍କୁଟି ଧରିକିରି ବୁଲୁଛୁଁ ଦୁଇ ଲୋକ ମୋର୍ ସାଙ୍ଗ ସାଙ୍ଗେ। କହିଲେ ଆଉ କେନ୍ କେନ୍ ଆଡ଼େ ବାକି ଅଛେ, ଚାଲି ଚାଲି ଯେତ୍କି ବୁଲଲୁ ବୁଲଲୁ, ତାପରେ ସ୍କୁଟିରେ ଚାଲ ବୁଲମା ବୋଇଲୁ। ଏଇଟା ଯାଉଛୁଁ, ମା କଣ୍ଟାବାହୁଶୁଣୀ ମନ୍ଦିର୍ ଚାଲ୍ ଯିମା ବୋଲିକିରି ଏଇଟା ଯାଉଛୁଁ। ଯେନ୍ ଯେନ୍ ସେ ମାନେ ସେକ୍ଟର ଯେନ୍ ଯେନ୍ ଆଡ଼େ ନାଇଁ ଦେଖି, ଏଇଟା ଦେଖୁନ୍ ଗୁଟେ ପାର୍କରେ, ତ ଯେନ୍ ଯେନ୍ ଆଡ଼େ ନାଇଁ ଦେଖି ସେ ସିଆଡ଼େ ବୁଲି ବୁଲି ତାପରେ ଯିମା ଚାଲ୍ ବୋଇଲୁ। ଆଉ କିଏ ବୁଲାବା ଫେର୍ ଆମକୁ ବୋଲିକିରି, ମାନେ ଯେନ୍ ସାଙ୍ଗ ଘରକେ ଯାଇଥିଲୁ ତାର୍ ଆଜ୍ ପାର୍ଟି ଥିଲା, ତ ସେ କହେଲା କି ମାନେ ସେ ଟିକେ ବ୍ୟସ୍ତ ଥିଲା। ତ ଏଇଟା ଦେଖୁନ୍, ମା ବାଁଶୁଣୀ ମନ୍ଦିର୍ ଆମେ ପଲେଇ ଆସ୍ଲୁନ, ପହଞ୍ଚି ଆଇଲୁନ। ତ ଏଇଟା ମୁଇଁ ଭିତରକେ ଯାଉଛେଁ। ତ ଏଇଟା ଭିତର ତକ୍ ପୁରା ମାନେ ଭିଡିଓ କରି କରି ଯାଇଛେଁ। ବାହାରଟା ଏଇଟା ଦେଖୁନ୍, କେନ୍ତା ଘଣ୍ଟି ଫଣ୍ଟି ଉଲେଇଛନ୍। ଆଉ କହେସନ୍ ମାନେ ଯାହା ବି ମାନେ ମାନସିକ୍ କରବେ କଣ୍ଟା ବାଁଶୁଣୀରେ, ମାନେ ସେଟା ପୂରଣ ହେସି ବୋଲିକିରି କହେସନ୍ ସମସ୍ତେ। ବହୁତ ବିଶ୍ୱାସ କରସନ୍ ସେ ଏରିଆର ଲୁକେ କଣ୍ଟା ବାଁଶୁଣୀ ଇଏ ବୋଲି। ମୁଇଁ ତ ଫାର୍ଷ୍ଟ ଟାଇମ୍ ଯାଇଥିଲି ଦାମନଯୋଡ଼ି, ତ ମତେ ବି ବହୁତ ଭଲ୍ ଲାଗଲା। ମାନେ ସମସ୍ତେ କହେଲେ, କହୁଥିଲେ ସମସ୍ତେ, ଆଉ ମତେ ବି ଭଲ୍ ଲାଗଲା। ଏଇଟା ଦେଖୁନ୍, ଏଇଟା ସେ ମନ୍ଦିର୍ ଏ, ମାନେ ବାଉଁଶ୍ ମାନେ ଗଛ୍ ତଲେ ଅଛନ୍ ମା। ମାଙ୍କ ମନ୍ଦିର୍ କରବାର୍ ଲାଗି ମା ମନା କଲେ। ତ ଏଇଟା ଦେଖୁନ୍, ଘଣ୍ଟି ଯେନ୍ ମାନସିକ ଘଣ୍ଟି ଗୁଡ଼ାକ ଏନ୍ତା ଦେଇଥିସନ୍, ଆର୍ ମାନସିକ ଚୁଡ଼ି, ସିନ୍ଦୁର୍ ଆଉ ଛିଟ୍ଟା ତମେ ବାନ୍ଧିକିରି ଆସ୍ବ। ଆଉ ଫେର୍ ଯେଭେ ମାନେ ତମର୍ ମାନେ ଯଦି ଯାହା ବି ମାନସିକ କରିଥିବ, ଯଦି ହେଇଗଲା, ତ ଆଉ ଥରେ ଯିବ ମନ୍ଦିର୍ ନିକେ। ତ ଏଇଟା ଭିତର୍ ତକ୍ ଯାଇଥିଲି। ତ ଏଇଟା ମା ବାଁଶୁଣୀ ମାନେ ଗଛ୍ ତଲେ ଏନ୍ତା ଆସ୍ଥାନ କରିକି ଅଛନ୍, ମାନେ ମନ୍ଦିର୍ ନାଇଁ କରି। ଏଇଟା ଦେଖୁନ୍, ଦର୍ଶନ କଲା ପରେ ଏଇଟା ଫେର୍ ଆମେ ରିଟର୍ନ କର୍ମୁ ବୋଲଛୁ। ଏଇଟା ସବୁଆଡ଼େ ଟିକେ ମୁଇଁ ଦେଖେଇ ଦେଇଛେଁ ମନ୍ଦିର୍, ମାନେ ଯେନ୍ ମାନେ ନାଇଁ ଦେଖିଥିବେ ବି, ଏଇଟା ଦାମନଯୋଡ଼ିର, ଦାମନଯୋଡ଼ି ନାଲକୋର। ଆଉ ଭିତରେ ଗୁଟେ ଲେକ୍ ଗୁଟେ ଅଛେ ବୋଲି କହୁଥିଲେ ଯେ ମୁଇଁ ଆଉ ଭିତରକେ ଆମେ ଆଉ ନାଇଁ ଯାଇନ। ଇନୁ ଖାଲି ମାଙ୍କ ଦର୍ଶନ କଲା ପରେ ପୂଜାପୂଜି କରିଦେଲୁ, ଆଉ ସବୁ ଏନ୍ତା ଚୁଡ଼ି ଫୁଡ଼ି ଛିଟ ଫିଟ ବାନ୍ଧି ଦେଲୁ ସମଙ୍କର ନାଁରେ ଗୁଟେ ଗୁଟେ। ଆଉ ତାପରେ ଏଇଟା ଆସ୍ଲୁ ଭିତରୁ। ଦେଖୁନ୍, ଏଇଟା ଆମେ ଫେର୍ ବାହାରିକିରି ପଲେଇ ଆସ୍ଲୁନ। ମା'ଙ୍କ ମନ୍ଦିର୍ନୁ। ଏଇଟା ଦେଖୁନ୍, ମେନ୍ ଗେଟ୍ଟା ତାର୍, ମା'ଙ୍କ ମେନ୍ ଗେଟ୍ଟା ମୁଇଁ ଏଇଟା ଉଠେଇଛେଁ ଭଲ୍ କରି ଟିକେ। ଭଲ୍ ଲାଗଲା, ବହୁତ ଭଲ୍ ଲାଗଲା ମା'ଙ୍କ ମନ୍ଦିରଟା, ମାନେ ଇଏ କରିକିନା, ବୁଲିକିନା। ଏଇଟା ଦେଖୁନ୍, ଆମେ ଫିର୍ ପଲେଇ ଆଇଲୁନ ସାଙ୍ଗ ଘରକେ। ତ ଏଇଟା ମୁଇଁ ମାଉସୀ ମା ମନ୍ଦିରରେ ଟିକେ ପଶଲି। ସେ ମୋର୍ ସାଙ୍ଗର ଘର୍ ପାଖେ ପୁରା ଏଇଟା ଅଛି ମାଉସୀ ମା ମନ୍ଦିର। ତ ମୁଇଁ କହିଲି, ଚାଲ୍ ଟିକେ ମାଉସୀ ମା ମନ୍ଦିର ଦର୍ଶନ କରିକି ପଲେଇ ଆଏମା, ରଥଯାତ୍ରାକେ ମହାପ୍ରଭୁ ଇନୁ ରହେସନ୍ ବୋଲିକିରି। ତ ଏଇଟା ମାଉସୀ ମା ମନ୍ଦିର ଦେଖୁନ୍ ଏଇଟା। ତ ଏଇଟା ମେନ୍ ଗେଟ୍ ଏ ତାର୍, ମାନେ ଢୁକବାର୍ ଲାଗି। ଆଉ ଭିତରେ ଏଇଟା ମନ୍ଦିରଟା ଅଛେ। ଦେଖୁନ୍, ବଢ଼ିଆ ହେଇଛେ ମାଉସୀ ମା ମନ୍ଦିର। ତ ଇନୁ ବି ଟିକେ ପଶଲୁ। ଆଉ ଏଇଟା ଦେଖୁନ୍, ସାବରୀ ଲେକ୍ କହେସନ୍। ପୁରା କାଲ୍ ସୁଖା ଥିଲା, ଆଏଜ୍ ଦେଖଲା ବେଲେ ପାଏନ୍ ଭରି ଯାଇଥିଲା। ଆଉ ଏଇଟା ଆମେ ସନ୍ଧ୍ୟା ବେଲେ ଯାଇଥିଲୁ ମାର୍କେଟିଂ ସିମଲିଗୁଡ଼ା। ତ ଏଇଟା ସିମଲିଗୁଡ଼ା ମାର୍କେଟ ଏ। ତ ଏଇଟା ଦେଖୁନ୍, ଯେନୁ ମାନେ ହେଇପାରିଲା ଟିକେ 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 ଭିଡ଼ିଓ ମୁଇଁ କରିଛେ। ଏଇଟା ସିମଲିଗୁଡ଼ା ସନ୍ଧ୍ୟାରେ ଯାଇଥିଲୁ, ଆଉ ଗିଫ୍ଟ ବି ଘିନବାର ଥିଲା, ଯେନ୍ ବାର୍ଥଡେ ଥିଲା ଯେନ୍ ସାଙ୍ଗ ତାଙ୍କର ହଜବେଣ୍ଡର। ତ ଏଇଟା ଟେଣ୍ଟ ପଶିଥିଲୁ, ସାର୍ଟ ପ୍ୟାଣ୍ଟ ଦେଖମୁ ବୋଲିକିରି, ରିଲାଏନ୍ସ ଟେଣ୍ଟ, ଆଉ ଆନଲୁ। ଆଉ ତାପରେ ସେ ବରୁଣ ଯେନ୍ ମାନେ ତାକର୍ ଭାଉଜର ତାକର୍ ନାତି ଯେନ୍, ତାର୍ ବି ଏଇଟା ଦେଖୁନ୍ ଯେନ୍ ଠିଆ ହେଇଛେ ଏଇଟା, ତାର୍ ବି ବର୍ଥଡେ ଥିଲା ହେଦିନ ହିଁ। ତ ତାର୍ ଲାଗି ବି ଡ୍ରେସ୍ ଘିନଲୁ, ସଭେ ଗୁଟେ ଗୁଟେ ଡ୍ରେସ୍ ଘିନିଦେଲୁ, ଆଉ କେକ୍ ଫେକ୍ ବି ତାର୍ ଧରିକିରି ଆସ୍ଲୁ, ଆଉ ଘରେ କେକ୍ କାଟ୍ଲୁ, ଖାଏଲୁ, ମାନେ ସାଙ୍ଗେ ସାଙ୍ଗେ କାଟିକରି, ଆଉ ତାପରେ ଯାଇ ତାକର୍ ପାର୍ଟିକେ ଗଲୁ। ଏଇଟା ଦେଖୁନ୍, ସେ ବର୍ଥଡେ ପାର୍ଟି ଏଇଟା। ଏଇଟା ଦୁଇ ଜଣ, ମୋର୍ ସାଙ୍ଗ ଆଉ ତାର୍ ହଜବେଣ୍ଡ, ତାର୍ ହଜବେଣ୍ଡର ଇଏ ଅଛି ବର୍ଥଡେ। ତ ଏଇଟା ଭିଡ଼ିଓ କରୁଥିଲା ବେଲେ ସେ ଡାକୁଛେ ଆମକୁ, ଆରେ ଆସ ତମେ ବି ଦୁଇ ଜଣ ବୋଲିକିରି। ମାନେ ଭଲ୍ ସାଙ୍ଗ ଆମର୍, ଆମର୍ କ୍ୱାର୍ଟର ପାଖେ ବି ରହୁଥିଲେ, ମାନେ ପାଖେ ପାଖେ ରହୁଥିଲୁ ଷ୍ଟାର୍ଟିଂରୁ ପୁରା, ମାନେ ଛୁଆମାନେ ନାଇଁ ହେଇଥି ହେତ୍କି ଦିନୁ, ନାଲକୋ ଆଏଲା ଦିନୁ ସାଙ୍ଗ ଆଉଁ। ତ ଦୁଃଖର୍ ସୁଖର୍ ସବୁଥିର୍ ସାଙ୍ଗ। ତ ହେଥିର୍ ଲାଗି ସେ ଡାକିଥିଲା, ଯେହେତୁ ଏତେ ଦୂର୍ ହେଲେ ବି ସଭେ ଆମେ ମାନେ ଯାଇଥିଲୁ, କିଏ ଯାଉନ୍ କି ନାଇଁ ଯାଉନ୍, ଆମେ ଦୁଇ ସାଙ୍ଗ ଆମେ ଚାଲ୍ ଯିମା ବୋଲି ଯାଇଥିଲୁ। ମାନେ ଯେନ୍ତା ବି ହଉ ଗୁଟେ ଡାକିଛେ କାଁ ବଲବା ବୋଲିକିରି, ଛୁଆମାନଙ୍କୁ ନାଇଁ ନେଇ, ତାର୍ ସେ ବି ନାଇଁ ନେଇ, ମୁଇଁ ବି ନାଇଁ ନେଇ, ମାନେ ତାର୍ ବି ସାନ୍ ଛୁଆ ଆଉ ସେ ତାର୍ ବାପା ଥିଲେ, ଆମର୍ ବି ବାବୁ ଆଉ ତାର୍ ବାପା ଥିଲେ, ଆଉ ବଡ଼୍ ଛୁଆ ଦୁଇ ଲୋକର୍ ତ ତାର୍ ଛୁଆ ବି ବୁଲ୍ଲାରେ, ମୋର୍ ଛୁଆ ବି ବୁଲ୍ଲାରେ। ଏଇଟା ଦେଖୁନ୍, 50 ବର୍ଥଡେ ସେଲିବ୍ରେଟ୍ ଏଇଟା। ତ ଏଇଟା ଦେଖୁନ୍, ମାନେ ସିଭିଲ୍ ଇଞ୍ଜିନିୟର ଆନ୍ ସେ, ତ ହେଥିର୍ ଲାଗି ସିଭିଲ୍ ଇଞ୍ଜିନିୟର କେକ୍ ଏଇଟା କରିଥିଲେ। ବଢ଼ିଆ ହେଇଛେ। କେକ୍ କାଟିଥିଲେ, civil engineer cake special order କରିକିନା। ସ୍କେଲ୍ ଫେଲ୍ କାଣା କାଣା ତାକର୍ ଯାହା ଯାହା ଲାଗ୍ସି ସିଭିଲ୍ ଇଏରେ, ଏସବୁ କାଟି ଇଏ କରିକିରି ଇଏ କରିଥିଲେ। ଆଉ ଏଇଟା ରାତି ଆଉ ଗୁଟେ ସାଙ୍ଗ ଆମକୁ ଏଇଟା କାର୍ରେ ଦେଖୁନ୍, ବୁଲାଲେ ଜଗନ୍ନାଥ ମନ୍ଦିର ଏଇଟା। ତ କାର୍ରେ ବସିଥିଲୁ ଆଉ ଟିକେ ଇଏ କଲୁ। ଆଉ ତାର୍ ଆର ଦିନ ସକାଲେ ଏଇଟା ପାର୍ଟି ସରିଲା ପରେ ଟିକେ ଏଇଟା, ସକାଲୁ ଆମେ ରିଟର୍ନ କରବାର ଥିଲା, ତ ଏଇଟା ଷ୍ଟେସନ୍ ନେଇଥିଲୁ ନ, ତ ଏଇଟା ଷ୍ଟେସନ୍ରେ ଟିକେ ଭିଡ଼ିଓ କରିଦେଇଛେ। ଏଇଟା ଦେଖୁନ୍, ଆମେ ଠିଆ ହେଇଛୁ ସଭେ, ତ ମୁଇଁ କହିଲି ଟିକେ ଭିଡ଼ିଓ କରିଦେସି ଷ୍ଟେସନ୍ରେ। ଏଇଟା ଆମେ ଟ୍ରେନ୍ରେ ବସିଲା ପରେ ଏଇଟା ଦେଖୁନ୍, ଚାଲଲାନ। ଟନେଲ୍ ଗୁଡ଼ାକ ଆସିଲେ ପୁରା ଅନ୍ଧାର ହେଇଯାଉଥିଲା। ଏଇଟା ସନ୍ଧ୍ୟାରେ ଆମେ ପହଞ୍ଚି ଗଲୁ ଫିର୍ ସମ୍ବଲପୁର ଷ୍ଟେସନ୍ରେ। ଗୁଟେ ଦିନ ରହେଲୁ ଖାଲି ଦାମନଯୋଡ଼ିରେ, କାରଣ ଛୁଆମାନଙ୍କୁ ଛାଡ଼ିକିରି ଯାଇଥିଲୁ ନା, ତ ହେଥିର୍ ଲାଗି ନାଇଁ ରହେଲୁ। ଏଇଟା ଫିର୍ ସନ୍ଧ୍ୟାରେ ସମ୍ବଲପୁର ଷ୍ଟେସନ୍ ପହଞ୍ଚି ଆସ।